ତ ଆମର୍ ମିଉ କେଁ ହେଲା ଯେ ମତେ ମାଗସି ଭିକ୍। ତ ହେଲୋ ଗାଇଜ୍, ଆର୍ ଗୁଟେ ମୋର୍ ଫ୍ରେଶ୍ ଭ୍ଲଗ୍ ଆପଣମାନକେ ସ୍ୱାଗତ କରୁଛେଁ। ତ ଆଶା କରୁଛେଁ ଆପଣମାନେ ବଢ଼ିଆ ଥିବେ, ମୁଇଁ ବି ବେଶୀ ଭଲରେ ଅଛେଁ। ନଭେମ୍ବର ମାସ୍ ଆସ୍ଲା ନା ବେଲେ ବହୁତ ଥଣ୍ଡା ଲାଗ୍ସି ଗାଇଜ୍, ବେଲେ ଆମେ ଇଟା ନିଆଁ ନୁ ଟିକେ ତାପି ଦଉଛେଁ। ତମର୍ ଆଡ଼େ କେନ୍ତା ଥଣ୍ଡା ଲାଗୁଛେ ଟିକେ କମେଣ୍ଟ କରିକିନା ବତାବ। ତାପରେ ମୁଇଁ ଯାଏସି ଗାଇଜ୍ ଗାଧବା ଲାଗି ନଦୀକେ। ଦେଖିପାରୁଥିବ, ଇଟା ହଉଛେ ଆମର୍ ଗାଁ ନଦୀ। ଥଣ୍ଡା ଲାଗଲେ ବି ତ ଗାଧବ ନା ଗାଇଜ୍। ତାପରେ ଇଟା ମୁଇଁ ଆପଣମାନକେ ଟିକେ ଭିଉ ଦେଖେଇ ଦଉଛେଁ। ତାପରେ ମୁଇଁ ପଲେଇ ଆଏସି ଘରକେ। ମୁଇଁ ବିସ୍କୁଟ୍ଟେ ଖଉଥିସି ବେଲେ ଆମର୍ ମିଉକେ ବି ଦେଇଦେସି, ଭିକ୍ ମାଗୁଛେ ବୋଲିକିନା କହେସି ଯେ ହେଟା ଗାଇଜ୍ ମଜାକ୍ କରସି ଗାଇଜ୍। ତାପରେ ଦେଖିପାରୁଥିବ, ଆମର୍ ମିଉ କେନ୍ତା ହିସାବରେ ଖଉଛେ ଯେ ଆକ୍ସନ୍ ଜ୍ୟାକ୍ସନ୍ର ସାଙ୍ଗେ। ତ ଇ ଏନ୍ତା ଏକା ଖାଉଥିସି, ମୁଇଁ ଯେବେ ଯେବେ ଘରକେ ଆଏସି, ସେବେ ସେବେ ମତେ ଏନ୍ତା ହିଁ ମାଗ୍ସି ଗାଇଜ୍। ତାପରେ ମୁଇଁ ପଲେଇ ଯାଏସି ବିହା କାର୍ଡ଼ ମୋଡ଼ବା ନାଇକେ, କେନ୍ଥିର୍ ଲାଗି ବୋଇଲେ ମୋର୍ ଦାଦାର୍ ବିହା ଅଛେ ଗାଇଜ୍ ଆଗ୍କେ। ବିହା କାର୍ଡ଼ କୁଡ଼ା ମୁଡ଼ାମୁଡ଼ି କରିଦେସି। ତାପରେ ଦେଖିପାରୁଥିବ, ଏଇଟା କେନ୍ତା ହିସାବରେ ଆମେ ମୁଡ଼ାମୁଡ଼ି କରୁଛୁଁ ଯେ। ଫାଇନାଲି ଗାଇଜ୍, ବିହା କାର୍ଡ଼ ବି ମୁଡ଼ାମୁଡ଼ି ସରିଯାଏସି ଗାଇଜ୍। ତମେ ତ ଲାଇକ୍, ସେୟାର, ସବସ୍କ୍ରାଇବ୍ ନି କରବା ନା ହୋ, ସବସ୍କ୍ରାଇବ୍ ଟିକେ କରିଦିଅ। ଫିର୍ ମିଲବା ନେକ୍ସଟ ଭ୍ଲଗ୍ରେ ଗାଇଜ୍।